ହ୍ୟାଲୋ, ହାଏ, ନମସ୍କାର। ମୁଇଁ ଉଦିତ ନାରାୟଣ ପଣ୍ଡା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ବ୍ଲଗିଂ ଚ୍ୟାନେଲ୍ ଉଦିତ୍ସ ବ୍ଲଗ୍କେ। ତ ଆଜି ମୁଇଁ ଇଟା ଆସିଛେଁ ଆମର୍ ସିନ୍ଧେକେଲା ସାଇଡ଼୍ରେ ଯେନ୍ ଗନ୍ଧରଲା ଗାଁ ଅଛେ, ସେନର୍ ନର୍ସରୀକେ ଇଟା ଗଛ୍ ନେବାର୍ ଲାଗି। ଗଭର୍ନମେଣ୍ଟ ଥ୍ରୋରୁ 1 ଟଙ୍କାରେ ଗୁଟେ ଚାରା ମିଳୁଛେ, ଯେନ୍ଟାକି ଆପଣମାନେ ନିଜେ ନେଇକିନା ଆପଣଙ୍କର ଖେତେ ହଉ କି ଯେନ ବି ଜଗେଇ ପାରବେ। ତ ମୁଇଁ ବି ଆସିଛେଁ ଏନ୍ତା ଗଛ୍ ନେବାର୍ ଲାଗି। ତ ଏନ ବହୁତ ସାରା ବହୁତ ସୁନ୍ଦର ସୁନ୍ଦର ଗଛ୍ ଅଛେ, ଭେରାଇଟି ଅଫ୍ ପୁରା ଗଛ୍ ଅଛେ। ତ ଇଟା ଆମେ ଷ୍ଟାର୍ଟ କନୁ ଗଛ୍ ନେବାର୍ଟା, ଗଛ୍ ଲଦମୁ ଗାଡ଼ିରେ, ଫେର୍ ନେମୁ। ତ ଆପଣମାନେ ଦେଖିପାରୁଥିବେ, ଏବେକା ମୋର୍ ଦୁଇଟା ସାଙ୍ଗ ଇଟା ଗାଡ଼ି ପଛଆଡ଼େ ମଜା କରବାର୍ ଲାଗି ବସିଛନ୍ ଆର୍ ଗଛ୍କେ ନଉଛନ୍। ଇଟା ସିଧା ଯିବା ଆମ ଘରକେ, ତାପରେ ଆମ ଘରୁ ଖେତ୍କେ, ଆର୍ ସେନ ଆମେ ଖାଲ୍ କୁଡ଼ିକିନା ସବୁ ଗଛ୍ ମାନକେ ଜଗାମୁ। ଆଗକେ ଭିଡ଼ିଓରେ ଦେଖାମୁ, ଦେଖୁନ୍। ତ ମୁଇଁ ଚାଲଲି ଇଟା ଖେତ୍କେ, ସିଆଡ଼େ ଖାଲ୍ କୁଡ଼ା ଅଛେ, ଦେଖି ଯାଉଛେଁ କେନ୍ତା କାଣା କୁଡୁଛନ୍। ଆଉ ଇଟା ହଉଛେ ଆମର୍ ଖେତ୍କେ ଯିବା ରୋଡ୍, ଯେନକି ସାଇଡ୍ ସାଇଡ୍ରେ ବହୁତ ସୁନ୍ଦର ଜମି ମାନେ ଅଛେ, ଗଛ୍ ପତର୍ ଅଛେ। ଆଉ ଆମର୍ ଖେତ୍ଟା ଯେନ୍ଟାକି ପାହାଡ଼ର ତଲେ ହିଁ ଅଛେ, ତ ଗଲେ ବହୁତ ବଢ଼ିଆ ଲାଗ୍ସି ସେ ଜାଗାକେ, ମାନେ ପୁରା ଗୋଟେ ପିସଫୁଲ୍ ଜାଗା ହେ। ନେକ୍ସଟ ଆପଣ ଆଗକେ ଭିଡ଼ିଓରେ ଦେଖିପାରବେ, ଦେଖୁନ୍। ତ ଇନୁ ଆମର୍ ଗଛ୍ ଜଗାବା ଷ୍ଟାର୍ଟ ହେଲା। ଆଗକେ ଦେଖୁନ୍, କାଁ କାଁ ଗଛ୍ ସବୁ ଜଗଉଛୁଁ, କେନ୍ତା ହିସାବେ ଜଗା ହେସି ଗଛ୍, ଆଗକେ ଭିଡ଼ିଓରେ ଦେଖୁନ୍। ମୋ ବୃକ୍ଷରୋପଣ ଯୋଜନାରେ ଆମେ ସଫଳ ହିସାବରେ ଆମର ଯେନ୍ ମାନ୍ୟମନ୍ତ୍ରୀ ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକଙ୍କ ହଁ, ବେଲେ ପଇସା ଆମେ ଖର୍ଚ୍ଚ, ମନ୍ତ୍ରୀ ନା ହେବା ନାଇଁ। ଆମେ ଏଇଟା ଆମର ଯେନ୍ ଆମର ହୁଇ। ନେଇ ନା, ଟିକେ ଟିକେ ଘୁରି ପଡୁଛେ, କାଣା କିଛି ତମେ ଉଠ। ମୁଁ କାଦୁଅ ହାତି ନା। ନେଇ, ନେଇ। ଲମ୍ବୋଦର, କେନ୍ତା ଲାଗୁଛେ ହୋ? ବହୁତ ବହୁତ ବଢ଼ିଆ। ପହଲା ଥର ଲାଗି ଭଲ୍ କାମ ଗୁଟେ କଲି ବାଗି ଲାଗୁଛେ। ହୁସିଆର ହଉ ମେଟ୍। ଗୁରୁ। ଢୋଲି ଗଲା। ଆର୍ ଗୁରୁ। ଏଇଟା ବହୁତ ବି ବେଶୀ ବଢ଼ି ଯାଉଛେ ଗୁରୁ। ସବ୍ ଛାଡ଼ମି, ସବ୍ ଛାଡ଼ମି। ବିନା ଏସି ବାଲା। ଆର୍ ରାଜା, କେନ୍ତା ଲାଗୁଛେ? ଓ ରାଜା। ଠିକ୍ ଅଛେ। ଭୂତି ନୁ କାଟମି ଇଟା। ଭୂତି ନୁ କଟା ହେବା ଇଟା, ହାଁ? କାଣା କହୁଥିଲେ? ଉଦିତ ନର୍ସରୀ ହୋ ଗୁରୁ, ଏଦିକେ ଆଇବ, କାଜୁ ଗଛର କାଜୁ ନିବ, ଆମର ଶିଶୁ ଗଛର ପାଟା କରବ, ଆମର କୁଲେର ଶାଗ ଖାଇବ, ଭଲ ଶାଗ ଖାଇବ। ଆମର ପଣସ ଗଛର ପଣସ ଆମେ ବିକ୍ରି କର୍ମା, ପଣସ ଗଛର ବିକ୍ରି କର୍ମା ଆମେ। ବୁଝିପାରଲ? ଇଟା ଯେନ୍ କାଜୁ ଗଛ ଦେଖମା, କାଜୁ ଲଙ୍କା ବୁଲିଆ ହେଲା, କାଜୁ ଆମକେ ଯଦି ନାଇଁ ସିରାବ, ଗାନା ମାନେ। ଏଟା କେନ୍ତା ଚଢ଼ମି ରେ? ଘରଲି ଗଲେ।